ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? Welcome to my YouTube channel. ଚାଲୁନ୍, ଆଜିର୍ ଭ୍ଲଗ୍କେ ଷ୍ଟାର୍ଟ କର୍ମା। Just let's start now. ଏଖେନ୍ ଯେତ୍କି କାମ୍ ଅଛେ ସକାଲର୍, ସବୁ କାମ୍ କରିନେସି ଫ୍ରେଣ୍ଡସ୍, ଭିଡ଼ିଓରେ ବନି ରହୁତ। ସକାଲର୍ ଗୁଟେ କାମ୍ କରି ସାରଲିନ, ଝାଡ଼ୁ ଦେବାର୍ଟା, ଆଉ ଗୁଟେ କାମ୍ ଅଛେ ପାଏନ୍ ଆନବାର୍। ଆଉ ମୋର୍ ମା କାଏଁ ଶାଗ୍ ରାନ୍ଧୁଛନ୍ ଦେଖମା, ଚାଲୁନ୍। ଲେପେର୍ ଶାଗ୍ କାଟୁଛନ୍ ମୋର୍ ମା। ପହିଲି ଇଟା ନାଁ ଶୁନୁଛେଁ। ମୋର୍ ମାକେ ପଚରାଲି କାଏଁ ଶାଗ୍ କହିଲେ ବୋଇଲେ ଲେପେର୍ କହିରା କହିଲେ। ମୁଇଁ ତ ଏନ୍ତା ଶାଗ୍ ଇଟା ଫାର୍ଷ୍ଟ ଟାଇମ୍ ଆଜ୍ ଖାଇବି। କେନ୍ତା ଲାଗ୍ସି ଯେ ଖାଇଲେ ଜନା ପଡ଼ବା। ଆପଣମାନେ ଖାଇଛନ୍ କି ନି ଖାଇ ଯେ କମେଣ୍ଟ ବକ୍ସରେ କମେଣ୍ଟ ମାରବେ। ଯେତ୍କି ସକାଲର୍ କାମ୍ ଥିଲା ସବୁ କାମ୍ କରି ସାରଲି। ଆଉ ଏଖେନ୍ ବ୍ରଶ୍ କରି ଲାଗି ଯିବାର୍ ଅଛେ। ଆଉ ଆଗ୍ଦି କେନ୍ତା କେନ୍ତା ଭ୍ଲଗ୍ ହେବା ଦେଖବେ। ଏଖେନ୍ ଟାଇମ୍ ହଉଛେ 9। ଏଖେନ୍ ଭାତ୍ ଖାଉଛେଁ। ଭାତ୍ ସାଙ୍ଗେ ଅଛେ ଲେପେର୍ ଶାଗ୍। ଖାଉଛେଁ, କଥା ହଉଛେଁ ଫ୍ରେଣ୍ଡସ୍। ଏଖେନ୍ ଇଟା ଭାତ୍ ଖାଇ ସାରଲି। ଆଉ ଆଗ୍ଦି କେନ୍ତା କେନ୍ତା ଭ୍ଲଗ୍ ହେବା ଦେଖବେ। ଆଉ ଏଖେନ୍ ତ ଫିଲହାଲ୍ କିଛି ଆଉ କାମ୍ ନି କରେଁ। ଯଦି ଆଉ କାଁ କାଁ କାମ୍ ହେବା ଦେଖବେ ଭିଡ଼ିଓରେ। ହମର୍ ଖେତ୍ ଦିଗକେ ଯାଉଛେଁ, ଏଖେନ୍ ଟାଇମ୍ ଅଛେ 10। ହମର୍ ଖେତେ ଗୁଟେ ଗଛଟେ ଢଲି ଯାଇଛେ, ସେଟାକେ ଅଲଗାବାର୍ ଲାଗି ଯାଉଛେଁ। ନି ଅଲଗାଲେ ଫେର୍ ଅସୁବିଧା ହେବା ହଲ୍ ଜୁତିକ୍ ବେଲେ। ଚାଲୁନ୍ ଯିମା, ପାଖେ ନ ଅଛେ। ମୋର୍ ପୁତୁରା ଆଉ ମୁଇଁ ଯାଉଛୁଁ ଇଟା ସାଇକେଲରେ। ପାଖେ ନ ଅଛେ ହେଲେ ବି ସାଇକେଲରେ ଯାଉଛୁଁ। କେତେ ଚାଲି ଚାଲି ଯିମୁ କହୁଛୁଁ, ସାଇକେଲରେ ଯାଉଛୁଁ, ଜଲ୍ଦି ଫେରି ଆସ୍ମୁ କହିକରା। ଆଉ ଭାୟା, ଜଲ୍ଦି। ହମର୍ ଖେତ୍ ଦିଗକେ ଗଲା ବେଲେ କେନ୍ତା ଭିଉ ପଡ଼୍ସି ଦେଖୁନ୍ ରାସ୍ତାର। ଇଆଡ଼େ ଦେଖୁନ୍, ସାଇଡ୍ ସାଇଡ୍ ମାନକେ ଖେତ୍ ପୁରା। ହମର୍ ଖେତ୍ ପହଞ୍ଚି ଗଲୁନ, ପୁରା ବହୁତ ଜଙ୍ଗଲ ହେ ପୁରା, ପୁରା ଝୁଣ୍ଡ ହେଇଯାଇଛେ ପୁରା ଜାଗା ଗୁରା ପୁରା। ଖାଲି ଗଛ୍ ଗୁରା ଖାଲି ଭରିଛେ, ଆଗ୍ଦି ଗଲେ ଜଙ୍ଗଲ ପୁରା। ହମର୍ ଇନେ ଦୁଇଟା ନ ଖେତ୍ ଅଛେ, ଇଟା ଗୁଟେ ହମର୍ ଖେତ୍ ଏ, ଆଉ ଯେନ୍ ଦିଶୁଛେ ଆଗ୍ଦି ଇଟା ଗୁଟେ ଖେତ୍ ଏ। ଇ ଗଛଟା ଢଲି ଯାଇଛେ, ଏଖେନ୍ ଇଟାକେ ଅଲଗାବି, ନି ଅଲଗାଲେ ଫେର୍ ଅସୁବିଧା ହେବା। ଫ୍ରେଣ୍ଡସ୍, ଏଖେନ୍ ଇଟାକେ ସାଇଡ୍ କରସି, କଣ୍ଟିନ୍ୟୁ ଭିଡ଼ିଓକେ ଦେଖୁନ୍। ଖେତ୍ ଦି ଗଛ୍ ଗୁରା ଲମିଥିଲା, ସବୁ ଗଛ୍ କାଟି ସାରଲି, ଆଉ ଇଟା ଏଖେନ୍ ଅଲଗାବି କହୁଛେଁ ଇଟା। ଢଲି ଥିଲା ଗଛ୍କେ ସବୁ କାଟି ସାରିଦେଲୁ, କାଟି କୁରା ଇଦିକେ ଅଲଗେଇ ଦେଇଛୁଁ। କାଲ୍କେ ସକାଲୁ ଆସ୍ମୁ, ଇଟା ସାଇଡ୍ କରମୁ, କାଏଁଜେ କହିଲେ ବହୁତ ଖରା ହଉଛେ, ସେଥିର୍ ଲାଗି ଭଲ୍ ନି ଲାଗ୍ବାର୍। ଏଖେନ୍ ଘରକେ ଯାଉଛୁଁ ଫ୍ରେଣ୍ଡସ୍, ଘରେ ମିଲମା। ଖେତ୍ନୁ ଇଟା ଏଖେନ୍ ଘରକେ ପହଞ୍ଚଲି। ଆଉ ଏଖେନ୍ ଟିକେ ଯିବା, ରେଷ୍ଟ ନେବି, ତାପରେ ଗାଧା ବୁଡ଼ା କରବି। ଆଉ ଆଜିର ଭ୍ଲଗ୍ଟା ଆଉ ଇଣ୍ଟରେଷ୍ଟିଂ ନିନ, ଏତ୍କି ନୁ ଏଣ୍ଡ କରୁଛେଁ। ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରବେ। Thanks, next ଭ୍ଲଗ୍ରେ ଦେଖା ହେବା।